ଆଜ୍ଞା ଗୁଟେ ପ୍ରଶ୍ନ କରିଛନ୍। ହଁ। ସଖା, କେନ୍ତା ହେଇଛେ ଜାନିଛୁ କାଁ? ଆଜ୍ଞା, ସତ୍ୟ ଯୁଗେ ନିଦା ବିଷ୍ଣୁ ଆଜ୍ଞା ମନେ ଚିନ୍ତା କଲେ। ମାଲ ଛାଡ଼। ସଖା, ଭଗବାନ ଯେତେବେଲେ ସୃଷ୍ଟିକେ ଗଢ଼ିଛନ୍ ଯେ ବିଷ୍ଣୁ ଭଗବାନ ଚିନ୍ତା କଲେ, ଆର୍ କାଁ ଚିନ୍ତା କରିଛନ୍? ଆରେ ଦୁଇ ଅଙ୍ଗରୁ ଦୁଇଟା ଆର୍ ନାରୀ ଜନ୍ମ କଲେ। ଭଗବାନ ବିଷ୍ଣୁ ତାଙ୍କର ଦୁଇ ଅଙ୍ଗରୁ ଦୁଇଟା ନାରୀ ଉତ୍ପନ୍ନ କଲେ। ଯେ ଡାହାଣ ଭାଗେ ଯେନ୍ ନାରୀ ଜନ୍ମ ହେଲା, ହଁ, ତାର ଚାରଟା ହାତ। ଚାରଟା ହାତ। ଆର୍ ବାମ ଭାଗେ ଯିଏ ଜନ୍ମ ହେଲା, ହଁ, ତାର ଦୁଇଟା ହାତ। ହଁ। ସେମାନଙ୍କର ନାଁ ଦେଖଲା ବେଲକେ ସୁନ୍ଦର ସୁନ୍ଦର, ସୁନ୍ଦର ଦିଶୁଛେ ତାଙ୍କର ଚେହେରା। ବେଶ, ବେଶ। ହେଲେ ଜଣେକର ଚାରଟା ହାତ ଆର୍ ଜଣେକର ଦୁଇଟା ହାତ। ଦୁଇଟା ହାତ। ବହୁତ ସୁନ୍ଦର ଯେ ଦିଶୁଛନ୍, ହଁ, ହଁ। ସମାନ ଦିଶୁଛନ୍। ହଁ। ହେଲେ କାଁ କରବୁ, ଦୁଇଟା ଆର୍ ଚାରଟା ହାତ। ଦୁଇଟା, ଚାରଟା, ଛଅଟା ହେଇଗଲା। ଭଗବାନ ବିଷ୍ଣୁ କାଁ ବୋଲିକରି ନାଁ ଦେଲେ ଜାଣିଛୁ କାଁ? କାଁ ବୋଇଲେ? ଆରେ ବାମ ଭାଗେ ରାଧା ବାବୁରେ, ଆରେ ଡାହାଣରେ ଲକ୍ଷ୍ମୀ। ଇ ବାମ ଭାଗରଟା ରାଧା, ହଁ, ହଁ। ଦୁଇଟା ହାତ। ହଁ। ଆର୍ ଡାହାଣ ଭାଗେ ଯେନ୍ ଚାରଟା ହାତରେ ଜନ୍ମ ହେଲେ ଲକ୍ଷ୍ମୀ ବୋଲିକରି ନାଁ ଦେଲେ। ବେଶ, ବେଶ, ବେଶ। ଆରେ ନିଜେ ପ୍ରଭୁ ଚିନ୍ତା କଲେ, ଆରେ ପ୍ରଭୁ ଅନ୍ତର୍ଯ୍ୟାମୀ। ସଖା, ଜଣେକର ତ ଚାରଟା ହାତ ହେଲା ଲକ୍ଷ୍ମୀ ନାଁ ଦେମି, ହଁ। ଆର୍ ଜଣେକର ଦୁଇଟା ହାତ ରାଧା ବୋଲିକରି କହେମି। ବେଶ, ବେଶ। ମୁଇଁ ବି ଦୁଇ ଭାଗ ହେମି ବୋଇଲି। ହଁ। ଆର୍ ଭଗବାନ ବିଷ୍ଣୁ ଦୁଇ ଭାଗେ ବିଭକ୍ତ ହେଲେ। ବେଶ, ବେଶ। ଯେ କିଏ କିଏ ଜନ୍ମ ହେଲେ ଜାଣିଛୁ କାଁ? କିଏ, କିଏ? ଆରେ ଡାହାଣ ଅଙ୍ଗରେ ବାବୁରେ, ଆରେ ଚାରି ଭୁଜ ହେଲା। ଆରେ ବାମ ଭାଗେ ଯେଉଁ ପୁରୁଷ ଦୁଇ ଭୁଜ ହେଲା। ସଖା, ନିଜେ ଯେତେବେଲେ ଦୁଇ ଭାଗ ହେଲେ, ଡାହାଣ ଭାଗ ଚାରଟା ହାତ ଆର୍ ବାମ ଭାଗ ଦୁଇଟା ହାତ। ଦୁଇଟା ହାତ। ନାରୀ ଯେତେବେଲେ ଉତ୍ପନ୍ନ କରିଥିଲେ, ବାମ ଭାଗ ଦୁଇଟା ହାତ, ଡାହାଣ ହାତ ଚାରଟା ହାତ। ବେଶ, ବେଶ। ଲକ୍ଷ୍ମୀ ଆର୍ ରାଧା। ହଁ। ନିଜେ ଯେତେବେଲେ ଚାରଟା ହାତ ଆର୍ ଦୁଇଟା ହାତ ହେଲେ, ବେଶ, ବେଶ। ଇ ଡାହାଣ ଭାଗରେ ଚାରଟା ହାତ ବିଷ୍ଣୁ ନାଁ ପାଇଲେ। ବିଷ୍ଣୁ ନାଁ ପାଇଲେ। ଆର୍ ବାମ ଭାଗରେ ଦୁଇଟା ହାତ କୃଷ୍ଣ। ମାନେ କୃଷ୍ଣ ନାଁ ପାଇଲେ। ହଁ, ହଁ। ରାଧା ଆର୍ କୃଷ୍ଣ, ହଁ। ଲକ୍ଷ୍ମୀ ଆର୍ ବିଷ୍ଣୁ। ବେଶ, ବେଶ। ସେ ଲକ୍ଷ୍ମୀ ବିଷ୍ଣୁ କେନକେ ଗଲେ? କେନକେ? ଆରେ ଲକ୍ଷ୍ମୀ ସାଙ୍ଗେ ବିଷ୍ଣୁ ବାବୁରେ ଗଲେ ବୈକୁଣ୍ଠପୁର। ଆରେ ରାଧାର ସଙ୍ଗେ କୃଷ୍ଣ ହେଲେ ରେ ଯୁଗେ ଯୁଗେ ଅବତାର। ସଖା, ଲକ୍ଷ୍ମୀକେ ଆର୍ ରାଧାକେ ଯେତେବେଲେ ବିଷ୍ଣୁ ଜନ୍ମ କରିଛନ୍, ହଁ। ତାକର ମା ବି ହେଲେ। ହଁ, ତାକର ମା ବି ଆର୍ ତାକର ବୁଆ ବି। ହେଲେ ନିଜେ ଯେତେବେଲେ ଦୁଇ ଭାଗରେ ବିଭକ୍ତ ହେଇକରି ଉତ୍ପନ୍ନ ହେଇଛନ୍, ହଁ। ଯେତେବେଲେ ଲକ୍ଷ୍ମୀ ସାଙ୍ଗେ ବୈକୁଣ୍ଠକେ ଗଲେ ତାକର ପତ୍ନୀ। ହଁ, ହଁ। ରାଧାର ସଙ୍ଗେ କୃଷ୍ଣ ଯେତେବେଲେ ମର୍ତ୍ତ୍ୟରେ ଜନ୍ମ ହେବେ, ତାଙ୍କର ପତ୍ନୀ। ବେଶ, ବେଶ। ସଖା। ହଁ। ତେଣୁ କରି କହିଛେ। କାଁ ବୋଲିଛେ? ଆରେ ନିଜର ନାରୀ ରେ ବାବୁ ଆର୍ ନିଜର ଅର୍ଦ୍ଧାଙ୍ଗିନୀ। ଏ ସ୍ତ୍ରୀ ପୁରୁଷର ଆତ୍ମାକେ ରେ କେହି ଯେ ନେଇ ଚିହ୍ନି। ସଖା, ନିଜ ସ୍ତ୍ରୀ ହିଁ ସ୍ତ୍ରୀ। ବେଶ, ବେଶ। ତେଣୁ କରି କହିଛେ, ନିଜର ପତ୍ନୀ, ନିଜର ଅର୍ଦ୍ଧାଙ୍ଗିନୀ। ବେଶ। ଇ କଲି ଯୁଗେ ତ ଚାହଲେ ଚକେଲ ଗଲେ ମଡ଼ାର ତରେନ୍ତା ମାଇକିନା 17 ଗଣା ବୁଲୁଛନ୍। ନାଇଁ କହୁଛୁ। ଦୁଇ ଫାଇଲ ପିଇ ଦେଇକରି ପଲେଇ ଆଇଲା। ହଁ। ହେ ଦେ ଆସଲା ନ। ହଁ। ଯେତେ ପିଇ ବଲେ ନେଇ ମାନବାର। ପଲାତି ଗାଁ ଗାଁ ଛାଡ଼ି କରି ତାକେ ପିଲା ଗୁଟେକେ ଧରି କରି ବି ବୁଲୁଛନ୍ କଲି ଯୁଗେ। ଇ ବୁଆ, ଏଟା କା ବଡ଼ କଥା ନା ହୋ? ହରେ ବେଟା, ତୁଇ ତ କହିପାରବୁ ଚାହଲେ ଚକେଲେ ଗଲେ ମଡ଼ା ବୋଲି। ହଁ। ଆର୍ ସେ କାଁ ହେଲା, ନି କହିପାରେ। କେନ୍ଟା? ଏ ତ ଜଲଦି, ହେ ନା? ସଖା। ମାନେ ଜଲଦି ହେବା। ସେଥିର୍ ଲାଗି, ହଁ। ରାଧା କୃଷ୍ଣ ଏମାନେ ଯୁଗେ ଯୁଗେ ଅବତାର ହେଲେ। ହଁ, ହଁ। ଯେ ଯେତେବେଲେ ରାଧା କୃଷ୍ଣ ଯୁଗେ ଯୁଗେ ଅବତାର ହେଇଛନ୍, ବେଶ, ବେଶ। ଯେ ଆର୍ ଥରେ ସୃଷ୍ଟିକେ ଗଢ଼ି ଦେମା। ହଁ। କେନ୍ତା ହେଇଛେ? ହଁ। ଆରେ ଯେତେବେଲେ ଏ ପୃଥିବୀରେ ସର୍ବଶୂନ୍ୟ ହୋଇଥିଲା, ଏ ଶୂନ୍ୟ ବ୍ରହ୍ମ ସେହି କାଳେ କଳ୍ପନା ଯେ କରିଲା। ସଖା, ଶୂନ୍ୟ ପରମ ବ୍ରହ୍ମ ଯେତେବେଲେ କଳ୍ପନା କରିଦେଲେ, ହଁ। ଗୁଟେ ନାରୀଟେ ଉତ୍ପନ୍ନ ହେଇଗଲା। ବେଶ, ବେଶ। ସେ ନାରୀର ନାଁ କାଳ ରାଧା। କାଳ ରାଧା। ସେ କାଳ ରାଧା କେନ୍ତା କଲା? ହଁ। ଆରେ ସେ କାଳ ରାଧାର ସଙ୍ଗେ ପ୍ରଭୁ ବିଶ୍ରାମ କଲେ। ତାର ସାଙ୍ଗେ ନାରାୟଣରେ ବିଶ୍ରାମ କରିଲେ। ତାଙ୍କର ସାଙ୍ଗେ ନାରାୟଣ ବିଶ୍ରାମ। ହଁ। ଶୂନ୍ୟ ପରମ ବ୍ରହ୍ମ ଯେତେବେଲେ କଳ୍ପନା କରିଦେଲେ, ହଁ। କାଳ ରାଧା ଜନ୍ମ ହେଲା। ଜନ୍ମ ହେଲା। ସେ କାଳ ରାଧାକେ, ହଁ। ନିଜର ଝିଅର ସଙ୍ଗେ ହରଣ କରିଦେଲେ। ନିଜର ଝିଅର ସାଙ୍ଗେ? କାଳ ରାଧାକେ, ହଁ। ନିଦା ବିଷ୍ଣୁ ତାଙ୍କର ମନ ଯେତେବେଲେ ବିଚଳିତ ହେଇଗଲା, ହଁ, ହରଣ କରିଦେଲେ। ବ୍ରହ୍ମ ଖୈଲି। ହଁ। ସ୍ଖଳିତ ଯେତେବେଲେ ହେଇଗଲା, ହଁ। ସେ ବ୍ରହ୍ମକେ ଭକ୍ଷଣ କରିଦେଲେ। ରାଧା। ରାଧା। ହଁ। ଯେତେବେଲେ ବ୍ରହ୍ମକେ ଭକ୍ଷଣ କରିଦେଇଛନ୍, କେନ୍ତା ହେଇଛେ? ଆରେ କାଳ ରାଧାର ଗର୍ଭୁ ବାବୁରେ ଦୁଇଟା ହେଲେ ଜନମ। ଗୁଟେ ପୁଅଟେ ଆର୍ ଗୁଟେ ଝିଟେ ଜନମ ହେଲେ। ଆବାଜ ରେ ଉଠି। ଆଜ୍ଞା, ରାଧା କୃଷ୍ଣ ବୋଲି କରି ତାହାର ଯେ ନାମ। ରାଧା କୃଷ୍ଣ ବୋଲି ଆଜ୍ଞା ତାଙ୍କରି ଯେ ନାମ। ସଖା, ସେ ରାଧା କୃଷ୍ଣ ଯେତେବେଲେ ଯୁଗେ ଯୁଗେ ଅବତାର ହେଉଛନ୍, ଆଜ୍ଞା କହିଥିଲେ, ହଁ। ଯେ ରାଧା କୃଷ୍ଣ ତ ଭାଇ ଭଉଣୀ। ମାଇ ଭଞ୍ଜା। ଏମାନେ ମାଇ ଭଞ୍ଜା ଫେର୍ କେନ୍ତା କର ହେଲେ? ନାଇଁ, ଏମାନେ ତ ମାଇ ଭଞ୍ଜା ଭାଇ ବହେନ କେନ୍ତା କର ହେଲେ? ସଖା। କେନ୍ତା କର ହେଲେ? ହରେ, ସେ କାଳ ରାଧାର ଗର୍ଭୁ ଯେତେବେଲେ ରାଧା କୃଷ୍ଣ ଜନ୍ମ ହେଇଛନ୍, ହଁ। ସେମାନେ ଭାଇ ଆର୍ ଭଉଣୀ ନାଇଁ ହନ୍। ହଁ, ହେବେ ନି। ସେ ଭାଇ ଭଉଣୀ କେନ୍ତା କରି ମାଇ ଭଞ୍ଜା ହେଲେ? ଫେର୍ କେନ୍ତା କରି ମାହାଜି ମୁନୁଷ ହେଲେ? ସଖା। ହଁ। ଏଇଟା କଲି ଯୁଗର କଥା ରେ। ଏଇଟା ପୁରାଣର କଥା ରେ, ମନ ଦେଇ କରି ଶୁନୁଥା। ସେ ରାଧା କୃଷ୍ଣ ଯେତେବେଲେ ଯୁଗେ ଯୁଗେ ଅବତାର ହେଉଛନ୍, ବାସ୍, ବାସ୍। ସେ ରାଧା ଲକ୍ଷ୍ମୀ ଅଂଶେ ଜନ୍ମ ହେଲେ। ହଁ। ସେ ରାଧା ସୀତା ହେଇକରି ଜନ୍ମ ହେଇଛନ୍। ବାସ୍। ସେ ରାଧା ରୁଙ୍କୁଣୀ ହେଇକରି ଜନ୍ମ ହେଲେ। ହଁ। ସେ ରାଧା ବିଷ୍ଣୁପ୍ରିୟା ହେଇକରି ଜନ୍ମ ହେଲେ। ବାସ୍, ବାସ୍। ଯେତେବେଲେ ଏମାନେ ଦୁଇ ଜଣ ଜନ୍ମ ହେଇଛନ୍ ଯୁଗେ ଯୁଗେ, ହଁ। ସୀତା ଦେବୀର କଥା ଆସିଗଲା। ହଁ। ଯେତେବେଲେ ରାବଣକେ ମାରିକରି ସୀତାକେ ରାମଚନ୍ଦ୍ର ଆସୁଥିଲେ, ହଁ। ଧରିକରି, ହଁ। ବାଟେ ବନଭୋଜିଟେ କଲେ। ବେଶ, ବେଶ। ଯେତେବେଲେ ବନଭୋଜି କରିଦେଲେ, ମା ସୀତା ରାନ୍ଧିକରି ଖାବାକେ ରାମଚନ୍ଦ୍ରକେ ଦଉଛନ୍, ଏନ୍ତା ପନତରେ ଧୁକୁଛନ୍। ଧୁକୁଛନ୍, ବାଗୋ। ହାୟ ଲାଗୁଥିବା ନି କାଁ? ଅକ୍ଷୟ ଶିଳାରେ ବସିଛେ ହନୁମାନ ଆର୍ ଚିନ୍ତା କରୁଛେ। କାଁ ବୋଲୁଛେ? ଇ ତୋର ଲାଗି ଗୋ ମା ସୀତା। ହଁ। କମ୍ ଦୁଃଖ ପାଇଛେ। ସମୁଦ୍ରକେ ଡେନି, ହଁ। ଇ ଲଙ୍କା ପୁଡ଼ାନି, ମୁଇଁ ତୋତେ ଠାପ କନି ବୋଲି ତ ରାମଚନ୍ଦ୍ର ଆନି ପାରଲି। ଆନି ପାରଲି। ତ ରାମଚନ୍ଦ୍ରକେ ଇଛେନ୍ ଧୁକି କରି ଖାଇବାକେ ଦଉଛୁ। ମତେ ଟିକେ ହେଲେ ତାର ହାବା ଟିକେ ବାଜତା ବୋଲୁଥିବା। ମତେ ଯଦି ଏନ୍ତା ଟିକେ ଦେତୁ ମୁଇଁ ମୁକ୍ତି ହେଇଯାତି ଗୋ ମା ବୋଇଲି। ମୁଇଁ ବି ଟିକେ, ମତେ ଟିକେ ଏନ୍ତା ଦେତୁ ବୋଇଲେ ମୁତ୍ରି ହେଇଯାତି। ରାମଚନ୍ଦ୍ର ଭଗବାନ ସେ କଥା ଜାନିଗଲେ। ହଁ। ଆର୍ କହେଲେ ରେ ହନୁମାନ। ହଁ। ଆରେ ଦ୍ୱାପର ଯୁଗରେ ଏ ଦ୍ୱାପର ଯୁଗରେ ତୁଇ ରେ ଚନ୍ଦ୍ରସେନା ରୂପ ହେବୁ। ଛାଡ଼ି ଯାଉ ଗୁଲା ଗୁଲା। ଏ ଇ ସୀତା ରାଧା ହେବେ ରେ, ତାହାକେ ବିବାହ ହେବୁ। ସୀତା ଫେର୍ ରାଧା ହେବା। ଇ ସୀତାକେ ରାଧା ଯେତେବେଲେ ହେବେ, ତୁଇ ବିହା ହେବୁ। ତୁଇ ଗୁଟେ ଅଇଁଠା ଖାଉଟେ ବୋ। କେନ୍ତା? କେନ୍ତା? କେନ୍ତା ମୁଇଁ ଅଇଁଠା ଖାଇଲି? ଏସେନ୍ ଛନେ ଗଲା ଏଥର ଦୂତୀକେ ଡାକବୁ ଆର୍ ମୋର୍ ରାଧାକେ ଆନିଦେଲେ ଯାଇକରି ବଲବୁ। ଚନ୍ଦ୍ରସେନାକେ ସେ ବିହା ହେଲାନ। ନା ରେ ବେଟା, ଯେ ଚନ୍ଦ୍ରସେନାର ଗୁଣ ଜାନିଛୁ ତୁଇ? କାଁ ହେଲା ନି ଜାନି? ଚୁଛାଟା ହେଟା। କାଁ ହେଲା? ଏଡ଼େ ଏଡ଼େ ଗାଁ ବଲଦ ଚରଉଛେ। ଏ ଗାଁ ବଲଦ ଚରାଲେ କାଁ କରସି? ତାର ଚରେଇ ଚରେଇ ଦିନ ଯାଉଛେ। ଆର୍ ସେ କାଁ କରବା? ଖାଉଛେ, ପିଉଛେ, ଶୁଉଛେ, ଗାଁ ବଲଦ ଚରଉଛେ। ସଖା, ହଁ। ହନୁମାନ ଯେତେବେଲେ କଳ୍ପନା କରିଦେଇଛେ, ତାହାକେ ଯେତେବେଲେ ଅଭିଶାପ ଦେଇଛନ୍ ଚନ୍ଦ୍ରସେନା, ଅଧା ଅଂଶ କଳା ଆଣିକରି ଚନ୍ଦ୍ରସେନା ରୂପରେ ଜନ୍ମ ହେଇଛନ୍। ଇଟା ହନୁମାନର ଅଧା ଅଂଶ। ହଁ, ହଁ। ହଁ, ତାର କଳା। ବେଶ, ବେଶ। ତାର କଳାରୁ ଚନ୍ଦ୍ରସେନା ଜନ୍ମ ହେଇଛନ୍। ନାଇଁ ତ ହନୁମାନ ଜିଇଁଛେ ଆର୍ ଚନ୍ଦ୍ରସେନା କେନ୍ତା କରି ଜନ୍ମ ହେବା? କେନ୍ତା କରି ଜନ୍ମ ହେବା? ସଖା, ହଁ, ହଁ। ତାର ଅଧା କଳାରେ ଯେତେବେଲେ ଗଢ଼ା ହେଇଛେ ଚନ୍ଦ୍ରସେନା, ହଁ, ହଁ। ଚନ୍ଦ୍ରସେନାର ନାଁ ଅଭିମନ୍ୟୁ। ବେଶ, ବେଶ। ତାର ନାଁ ଆଜ୍ଞା ଅଭିମନ୍ୟୁ। ଯେ ନପୁଂସକ ଲୋକମାନକେ ଚନ୍ଦ୍ରସେନା କୁହାହେସି। ହଁ। ନପୁଂସକ, ଯେ ନପୁଂସକ ଅଂଶେ ଜନ୍ମ ହେସି, ତାହାକେ ଚନ୍ଦ୍ରସେନା କୁହାହେସି। ମତେ କେନ୍ତା ଚନ୍ଦ୍ରସେନା ନାଇଁ ବୋଲେ ମୁଁ? ତତେ ରଙ୍ଗ ବୋଇଲେ ଆର୍ ଚନ୍ଦ୍ରସେନା କାଁ କର ବୋଲତି? ଖାଲି ମେଛା ଟିକେ ଭଗବାନ କରିଦେଲା ମୁଁ। ସଖା, ଇ ସମୟରେ କେନ୍ତା ହେଇଛେ? କେନ୍ତା ହେଇଛେ? ସେ ଚନ୍ଦ୍ରସେନାକେ ଅଭିଶାପରେ ଯେତେବେଲେ ନପୁଂସକ ହେଇଛେ, ହଁ। ବିଭା ଯେତେବେଲେ ରାଧା ହେଇଛନ୍, ହଁ। ଯେ ମାନ୍ୟରେ କୃଷ୍ଣଙ୍କର ମାମୁଁ ଲାଗୁଛେ। ବେଶ, ବେଶ, ଚନ୍ଦ୍ରସେନା। ଚନ୍ଦ୍ରସେନା। ହଁ, ହଁ। ସେଥିର୍ ଲାଗି ରେ ହନୁମାନ, ହଁ। ଆରେ ତୁଇ ବିଭା ହେବୁ ବାବୁରେ ଦ୍ୱାପର ଯୁଗରେ। ମୁଇଁ ଗୁପ୍ତ ବାସ କରିବି ରେ ସେ ବୃନ୍ଦାବନରେ। ତୁଇ ଯେତେବେଲେ କଳ୍ପନା କରିଦେଲୁ ମତେ ବି ସୀତା ଯଦି ଧୁକି ଟିକେ ଦେତା, ଖାଇବାକେ ଦେତା ବୋଲି। ହଁ, ହଁ। ତୁଇ ନପୁଂସକ ହେଇକରି ଜନ୍ମ ହେବୁ। ବେଶ। ଆରେ ସୀତା ରାଧା ହେବେ ଯେ ତୁଇ ବିହା ହେବୁ। କିଛି ଲାଭ ନାଇଁ ହେଲା। ସଖା, ତୁମେ ଯେତେବେଲେ ମୋର୍ ମାମୁଁ ମାଇଁ ହେବ, ହଁ। ମୁଇଁ ସଦା ସର୍ବଦା ରାଧା ସଙ୍ଗେ ବିହାର କରିମି। ହଁ। ତୁଇ ଖାଲି ଦେଖୁଥିବୁ ଗଛରେ ଥାଇକରି ବଏଲି। ବେଶ, ବେଶ। ସଖା, ହଁ। ବାବୁରେ ବିଶ୍ୱାସ ଥିଲେ ଦେଖ ହରିବଂଶ ଗ୍ରନ୍ଥ। ହରିବଂଶ ଗ୍ରନ୍ଥର କଥା କିତାନାଲର ରଚିତ।